ଆମର୍ ଇ କୋଶଲ ମାଟିର କଳାକାରମାନଙ୍କର ଭିଡିଓ ଦେଖବାର୍ ଲାଗି ମୋର୍ ଲଭଲି ଚ୍ୟାନେଲକେ ସବସ୍କ୍ରାଇବ କର। ବାବୁରେ, ବଂଶୀ ବାଲେ, ମୁରଲୀ ବାଲେ, ମୋର ରାଧାର ସାଙ୍ଗେ ମୋର ମୁଲାକାତ କରିଦେ। ହେ ମୋର ରାଗୀର ସାଙ୍ଗେ ମୋର ମୁଲାକାତ କରିଦେ। ହେ ମୋର ରାଗୀର ସାଙ୍ଗେ ମୋର ମୁଲା ବାବୁରେ, ସଖା, ବଂଶୀ ବାଲେ, ମୁରଲୀ ବାଲେ, ବଂଶୀ ବାଲେ, ମୁରଲୀ ବାଲେ, ମୋର ରାଈର ସାଙ୍ଗେ ମୋର ମୁଲାକାତ କରିଦେ, ମୋର ରାଧାର ସାଙ୍ଗେ ମୋର ମୁଲାକାତ କରିଦେ, ମୋର ରାଈର ସାଙ୍ଗେ ମୋର ମୁଲାକାତ କରିଦେ। କେନ ସତେ ରହି ଯାଇଛେ, ପତା ପତା ତାର ନାଇଁ ପାଉଛେ। କେନ ସତେ ରହି ଯାଇଛେ, ପତା ପତା ତାର ନାଇଁ ପାଉଛେ। ହେ ପ୍ରଭୁ କରିଦେ, କରିଦେ, କରିଦେ। ହେ ପ୍ରଭୁ କରିଦେ, କରିଦେ ଗୁଟେ ଚମତ୍କାର। ବଂଶୀ ବାଲେ, ମୁରଲୀ ବାଲେ, ହେ ବଂଶୀ ବାଲେ, ମୁରଲୀ ବାଲେ, ମୋର ରାଧାର ସାଙ୍ଗେ ମୋର ମୁଲାକାତ କରିଦେ, ମୋର ରାଈର ସାଙ୍ଗେ ମୋର ମୁଲାକାତ କରିଦେ, ମୋର ରାଧାର ସାଙ୍ଗେ ମୋର ମୁଲାକାତ କରିଦେ। ବାବୁରେ, ଇଆଡ଼େ ସମିଆ ବି ହେଇଯାଉଛେ, ଆମେ ଆଗକେ ଯିବାକେ ପଡ଼ବା। ଆସର ଏକ ପରଦୂତିକା ନାରୀ, ଆସର କରେ ନାରଦ ଥିଲେ ଯେପରି। ଆସର ଏକ ପରଦୂତିକା ନାରୀ, ଆସର କରେ ନାରଦ ଥିଲେ ଯେପରି। ଆଗ ସ୍ୱର୍ଗ ଭଲ ମନ୍ଦ ତାଙ୍କୁ ଜଣା, ଗୋପର ବାରତା ଜାଣିଛ ସିନାରେ, ଶତ୍ରୁ ହେଲା କାମ ବାଣୀ। ଆର୍ ବହନରେ ଆସ ଦୂତୀ ଚତୁରୀ, ଦୂତୀ ଚତୁରୀ, ଦୂତୀ ଚତୁରୀ। ମତେ ଅନଙ୍ଗ ଖେଳା ଭଗାରୀ ଦୂତୀ ଚତୁରୀ। ସଖା, ଯଦି ଦୂତୀ ଘରେ ଆସବେ, ମତେ କିଏ ଗୁଟେ ଡାକୁଥିଲା ବୋଲେ ତମେ କାଁ ବୋଲି କହେବ? ଆରେ କାଁ ବୋଲେ, ବାବୁ ଡାକୁଥିଲା ବୋଲେ ମୁଇଁ। ଆରେ ବାବୁ ବୋଲେ ଅନେକ ବାବୁ ଅଛନ୍, କେନ୍ ବାବୁ ନିକେ ଗଲେ କାହିଁ ନି ହଉଁ। ହେ ବାବୁ କାଁ ବୋଲୁଥିନି ମୁଇଁ। ୱାହ, କୁରମୁଠା ପାରି ଦେଲାନ ରେ। ବାବୁରେ, ସେ ନାନା ଘରର ଆମର ଉମାକାନ୍ତ ଭାଇ, ସେ ଭାଇ ଆଗେ କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ମା ଦକ୍ଷିଣ କାଳୀ ମା ସୁରେଶ୍ୱରୀ ତାଙ୍କୁ ଗଣ୍ଡ ଘରେ ରଖିଥାନ୍ତୁ ଆନନ୍ଦବାର, ତାଙ୍କ ଚଳାପଥରେ ପୁଷ୍ପ ବୃଷ୍ଟି କରନ୍ତୁ ଆନନ୍ଦବାର। ଅଭିକବାର ବାବୁରେ, ଆରେ ଯାଇ ଫୁଲରେ, ଆରେ ଯାଇ ଫୁଲ, ଆରେ ଥାଳିରେ ଭାଙ୍ଗିଲି ପାନ, ଥାଳିରେ ଭାଙ୍ଗିଲି ପାନ, ଯାଇ ଫୁଲ ଥାଳିରେ ଭାଙ୍ଗିଲି ପାନ। ଆରେ ଯାଇ ଫୁଲରେ, ଆରେ ଯାଇ ଫୁଲ ଥାଳିରେ ଭାଙ୍ଗିଲି ପାନ। ଆରେ ସତେ ଯାଇ ଫୁଲ ଥାଳିରେ ଭାଙ୍ଗିଲି ପାନ। ରାଧାର ଲାଗି ମନ କାଛନ ଛନ, ରାଧାର ଲାଗି ମନ କାଛନ ଛନ। ଯାଇ ଫୁଲରେ, ଆରେ ଯାଇ ଫୁଲ ସମିଆ ବିତି ଗଲାନ। ସତେ ଯାଇ ଫୁଲ ସମିଆ ବିତି ଗଲାନ। ଆହାରେ ମୋର ଧନ କୁହିଲା ଛତି, ଆହାରେ ମୋର ଧନ କୁହିଲା ଛତି, ଯାଇ ଫୁଲରେ ଭରମିଥିନି ଗଲା ରାତି। ତମକୁ ଯାଇ ଫୁଲ ଭରମିଥିନି ଗଲା ରାତି। ଆହାରେ ମୋର ଧନ କସି ଡୁମିର, ଆହାରେ ମୋର ଧନ କସି ଡୁମିର, ଯାଇ ଫୁଲରେ, ସତେ ଯାଇ ଫୁଲ ହେଲା ସମିଆର ବତର, ସତେ ଯାଇ ଫୁଲ ହେଲା ସମିଆର ବତର। ଆହାରେ ମୋର ଧନ କସି ମାଖନ, ଆହାରେ ମୋର ଧନ କସି ମାଖନ, ଯାଇ ଫୁଲରେ, ସତେ ଯାଇ ଫୁଲ ଦିଶୁଛ ଚିକନ ଚାକନ। ଆର୍ ସତେ ଯାଇ ଫୁଲ ଦିଶୁଛ ଚିକନ ଚାକନ। ଆର୍ ମତେ କହୁଛେ ବୋଲି ନାଇଁ ଦେବ ଗାଲି। ଆର୍ ମତେ କହୁଛେ ବୋଲି ନାଇଁ ଦେବ ଗାଲି। ଦେବେନ୍ ଢୁଲିଆ ଗୋ ପଛେ ମରୁଥିବ ଭାଲି। ସତ ଗୋ ପିଲା ପଛେ ମରୁଥିବ ଭାଲି। ଆହାରେ ମୋର ଧନ କୁହା ବାଗନ। ଆହାରେ ମୋର୍ ଧନ କୁହାବା ଗୋନ, ଇ ଦେବେନ୍ ଘରେ ହୋ ଦେସନ୍ ଖାଲି ଲେଥା ତୁନ। ସତେ ଯାଇ ଫୁଲ ସମିଆ ବିତି ଗଲାନ। ମାହେଶ୍ୱରୀ ଗୋ, ମାତା ଆଦି ଶକ୍ତି ମାହେଶ୍ୱରୀ ମା। ହେ ତୋର ଗମ୍ଭୀରାରୁ ଆଗୋ ବାହାରି ଆ ବାହାରି। ହେ ତୋର ଗମ୍ଭୀରାରୁ ଆମା ବାହାରି ଆ ବାହାରି। ମାତା ଆଦି ଶକ୍ତି ମାହେଶ୍ୱରୀ ଗୋ। ମାତା ଆଦି ଶକ୍ତି ମାହେଶ୍ୱରୀ ଗୋ। ମାତା ଆଦି ଶକ୍ତି ମାହେଶ୍ୱରୀ ମା। ହେ ତୋର ଗମ୍ଭୀରାରୁ ଆଗୋ ବାହାରି ଆ ବାହାରି। ଗମ୍ଭୀରାରୁ ଆମା ବାହାରି ଆ ବାହାରି। ଆରେ ନୁହେଁ କା ତୁଇ ମଙ୍ଗଳା, ମୋର୍ ବେଲକେ କରୁଛୁ ଖେଳା। ନୁହେଁ କା ତୁଇ ମାହେଶ୍ୱରୀ, ମୋର୍ ବେଲକେ ହେଉଛୁ ଭାରି। ନୁହେଁ କା ତୁଇ ମଙ୍ଗଳା, ମୋର୍ ବେଲକେ କରୁଛୁ ଖେଳା। ଆରେ ନୁହେଁ କା ତୁଇ ମାହେଶ୍ୱରୀ, ମୋର୍ ବେଲକେ ହେଉଛୁ ଭାରି। କୋଡ଼ିର କା ବର୍ଷା ମୁଡ଼ିଆ ମାରି ଗୋ। କୋଡ଼ିର କା ବର୍ଷା ମୁଡ଼ିଆ ମାରି ଗୋ। ହେ ତୋର ଗମ୍ଭୀରାରୁ ଆଗୋ ବାହାରି ଆ ବାହାରି। ଗମ୍ଭୀରାରୁ ଆମା ବାହାରି ଆ ବାହାରି ଗୋ, ଆ ବାହାରି। ଆଗୋ ତୁଇ ଯଦି ଦୟା ନାଇଁ କରବୁ ଅଭୟା, ମହତ ଜୀବ ମୋର୍ ସରି ଗୋ ମା। ଅପମାନେ ଯଦି ପକାବାର ଥିଲା ଗୋ, ମତେ ଡାକି ଆନଲୁ କାଁ କରି? ଆର୍ ତୁଇ ଯଦି ଦୟା ନାଇଁ କରବୁ ଅଭୟା, ମହତ ଜୀବ ମୋର୍ ସରି ଗୋ ମା। ଅପମାନେ ଯଦି ପକାବାର ଥିଲା ଗୋ, ମତେ ଡାକି ଆନଲୁ କାଁ କରି? ଡାକୁଛେଁ ମୁଇଁ ଗୁଲ ଗୁଲା ହେଇ ଗୋ। ଡାକୁଛେଁ ମୁଇଁ ଗୁଲ ଗୁଲା ହେଇ ମା। ତୋର ଗମ୍ଭୀରାରୁ ଆ, ମାଗୋ ଆ, ମାଗୋ ଆ ବାହାରି। ଗମ୍ଭୀରାରୁ ଆ, ମାଗୋ ଆ, ମାଗୋ ଆ ବାହାରି। ବାବୁରେ, ସେ ଆମର ବୈକୁଣ୍ଠ ଆଜ୍ଞା, ଯେନ୍ଟା କି ଆମେ କିଛି ଦିନ ପୂର୍ବରେ ତାଙ୍କର ଗାଁରେ ପ୍ରୋଗ୍ରାମ କରିଥିଲୁ, ସେ ତାଙ୍କର ଆଶୀର୍ବାଦରେ ସେ ପ୍ରୋଗ୍ରାମ ହେଇଥିଲା। ସେ ଆଜ୍ଞା ସେ କିଛି ସମ୍ମାନ ସହିତ କିଛି କଳାକାର ମହତ୍ଵ ରଖିଛନ୍ତି। ସେ ମା ସୁରେଶ ମାହେଶ୍ୱରୀ, ସେ ରାଧାକୃଷ୍ଣ ସେ ଆଜ୍ଞାଙ୍କର ଚଳାବଦରେ ପୁଷ୍ପ ବୃଷ୍ଟି କରନ୍ତୁ ନନ୍ଦ। ତାଙ୍କର ସପରିବାର ମଧ୍ୟ ସୁଖମୟରେ ଥାନ୍ତୁ ନନ୍ଦ। ଏହିପରି ରାଧାକୃଷ୍ଣଙ୍କର ପ୍ରେମ ଲୀଳା ଲାଗିଥାଉ ନନ୍ଦ। ଆଉ ଏକ ବାର ବାବୁରେ, ଛୁଆ ଯଦି କାନ୍ଦୁଥିଲେ ମାର ଜୀବନ ସହି ନି ପାରେ। ନିଜର କାମ ଧନ୍ଦା ଛାଡ଼ି କରି ମା ଦୌଡ଼ି ଆଇବା, କାଁ ହେଲା ମୋର ଛୁଆ ବୋଲି କରି। ତୁଇ ଯେନ୍ତା କାନ୍ଦୁ ମା ଦୌଡ଼ି ଆଲେ। ବାବୁରେ, ଆଗ ଛୁଆ କାନ୍ଦୁଥିଲେ ମାକେ ଚିଆସି, ଆର୍ ଲୁହ ପୁଛେ କାନି ଧନି ଗୋ ମା। ଆର୍ ମୋର୍ ଦୁଃଖ ଯଦି ତତେ ନି ଚାଲା, ମତେ ଜନମ କଲୁ କାଁ କରି? ଯଦି ଛୁଆର ଦୁଃଖ ଯଦି ମାକେ ନି ଚାହୁଁଛେ, କେତେବେଲେ ବି ସେ ମା ହେବାର ଯୋଗ୍ୟ ନାଇନ। ବାବୁରେ, କାଁ ହେଲା ମୋର୍ ଛୁଆ ବୋଲି ଉଲ୍ଟି ଦେଖବାର କଥା। ହେନ୍ତା ଆଜି ସେ ମୋର୍ ମା, ଯେ ମୋର୍ ମା ଲାଗି ଆଜି ଏଇ ଜାଗାରେ ପ୍ରୋଗ୍ରାମ ହେଇଛେ, ସେ ମାଙ୍କର ଆଶୀର୍ବାଦ ହେତୁ ବାବୁରେ, ଆମେ ଆଗରୁ ବି ହେଇଥିତା, କିଛି ଘଟଣା ଘଟି ଯିବା ହେତୁ ଆମେ ନାଇଁ କରିପାରି। ତ ସେ ମାଙ୍କର ଆଶୀର୍ବାଦରେ ଏହି ପ୍ରୋଗ୍ରାମଟା ହେଇଛେ, ସେ ମାଙ୍କର ଲାଗି ହିଁ ହେଇଛେ। ବାବୁ, ସେ ମାଙ୍କର ଆଶୀର୍ବାଦ ସଦା ସର୍ବଦା ଆମର ଏହି କଳାକାର ପ୍ରତି ତଥା ଆମ ଟାର୍ଗେଟ ଟିମରେ ଥାଉ ଆନନ୍ଦ ଦେବାର। ଏହିପରି ଭଲ ପାଇବାର ଥାଉ ଆନନ୍ଦ ଦେବାର। ତାଙ୍କର ସବୁ କିଛି ମନସ୍କାମନା ପୂର୍ଣ୍ଣ କରନ୍ତୁ ସେ ମା ଦକ୍ଷିଣକାଳୀ ଆନନ୍ଦ ଦେବାର। ଆଗ ଛୁଆ କାନ୍ଦୁଥିଲେ ମାକେ ଚିଆସି, ଲୁହ ପୁଛେ କାନି ଧନି ଗୋ ମା। ମୋର୍ ଦୁଃଖ ଯଦି ତତେ ନି ଚାଲା, ମତେ ଜନମ କଲୁ କାଁ କରି? ବିପିନ ବୋଲେ ଗନେ ଡୋଲି ଗୋ। ବିପିନ ବୋଲେ ଗନେ ନଉଲି ମା। ହେ ତୋର ଗମ୍ଭୀରାରୁ ଆଗ ବାହାରି, ଆ ବାହାରି। ଗମ୍ଭୀରାରୁ ମା ବାହାରି, ଆ ବାହାରି, ଆ ବାହାରି। ବାବୁରେ, ଏନ୍ତା କରି ମାକେ ସକାଳ ବେଲା ଖେଲେ ନାଇଁ ଶୁନ। ତ ଆମେ ଧୀରେ ଧୀରେ ଆଗକେ ଯିବାକେ ପଡବା। କେନ୍ତା ବତରେ ଯିମା? ଏ ନବରଙ୍ଗିଆ ନଟବର, ହେମିତ ଘନ କାଲି ଗାରେ, ନବରଙ୍ଗିଆ ନଟବର। ଆରେ ଦେବକୀ ବୋଲୁଛେ ମୋର୍ ପିଲା, ଯଶୋଦା ବୋଲୁଛେ ମୋର୍ ପିଲା ରେ, ଯଶୋଦା ବୋଲୁଛେ ମୋର୍ ପିଲା। ଦେବକୀ ବୋଲୁଛେ କୃଷ୍ଣ ମୋର୍ ପିଲା, ଆରେ ଯଶୋଦା ବୋଲୁଛେ କୃଷ୍ଣ ମୋର୍ ପିଲା। ହେଲେ କୃଷ୍ଣ କାର ଲାଗି ଜନ୍ମ ହେଇଛନ୍? ଆରେ ଦେବକୀ ବୋଲୁଛେ ମୋର୍ ପିଲା, ଯଶୋଦା ବୋଲୁଛେ ମୋର୍ ପିଲା ରେ, ଯଶୋଦା ବୋଲୁଛେ ମୋର୍ ପିଲା। ହେଲେ ମୁଇଁ କାର ଲାଗି ଜନମ ପିଲା ଜାନଛ? ହେଲେ ମୁଇଁ ରାଧା ରାଶି ଗାରେ ନବରଙ୍ଗିଆ ନଟବର। ହେ ମୁଇଁ ତ ଘନ କାଲିଆ, ମୁଇଁ ତ ଜାମୁ ଡାଲି ଗାରେ ନବରଙ୍ଗିଆ ନଟବର। ଦିନଟେ କାଣା ହେଇଥିଲା? ଆହା, ପ୍ରଭାତ ତୀର୍ଥରେ ଦେବକୀ ବାଲା ମୋର୍ ପିଲା କଲା କାହ୍ନୁ। ଯଶୋଦା ବୋଲୁଛେ ମୋର୍ ପିଲା କେରେ କେ ନେବ ମୋର୍ ଠାନୁ। ଦେବକୀ ବୋଲୁଛେ। କାଁ ବୋଲ, ବୋଲ? ବାବୁରେ, ଆମର ସେ ବିଷ୍ଣୁ ଖର୍ସଲେ ଆଜ୍ଞା କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ତାଙ୍କୁ ମା ସୁରେଶ୍ୱରୀ ମା ମାହେଶ୍ୱରୀ ଖଣ୍ଡ ଘରେ ରଖିଥାନ୍ତୁ ଆନନ୍ଦ ଦେବା। ଆଉ ଏକ ବାର ବାବୁରେ, ପ୍ରଭାତ ତୀର୍ଥ ମାନେ ପ୍ରଭାତ ନଦୀ, ସେ ନଦୀକେ କେଡ଼େ ତୀର୍ଥ କରାଗଲା। ବାବୁରେ, ଯେତେବେଳେ ସେଇ ତୀର୍ଥ ଯେତେବେଳେ କରାଗଲା, ସେଇ ଜାଗାରେ ବରୁଣାବନ୍ତର, ଦ୍ୱାରିକାର, ଗୋପପୁରର, ମଥୁରାର, ସ୍ୱର୍ଗର ଦେବଗଣ ମଧ୍ୟ ଉପସ୍ଥିତ ଥିଲେ। ଯେ ସେ ଜାଗାରେ ମୋର୍ ମା ଦେବକୀ ବି ଅଛେ, ଆର୍ ମୋର୍ ମା ଯଶୋଦା ବି ଅଛେ। ଦେବକୀ ବୋଲୁଛେ କୃଷ୍ଣ ହେଟା ମୋର୍ ପିଲା, ଆର୍ ଯଶୋଦା ବି ବୋଲୁଛେ କୃଷ୍ଣ ମୋର୍ ପିଲା। ବାବୁରେ, ମୋର୍ ଦୁହି ମା ମାଡ଼ ଲାଗନି କେଁ? ମାଡ଼ ଲାଗଲେ ଦୁଇଟା। ଆରେ ସେ ବୋଲୁଛେ ମୋର୍ ପିଲା, ସେ ବୋଲୁଛେ ମୋର୍ ପିଲା, ବୋଲେ ମୁଇଁ କାର ପିଲା ହେମି? କାର ପିଲା ହେବୁ, ଦୁଇଟା ଗୋଟା ହେବୁ କାଁ ବୋଲୁଛେ? ଆରେ ଦୁଇ ଲୋକର ପିଲା ଯଦି ତ ମୁଇଁ, ତ ଦୁଇ ଲୋକର ପିଲା। ମୋର ମା ଦେବକୀ ମତେ ଜନ୍ମ କରିଛେ, ମୋର ମା ଯଶୋଦା ମତେ ପାଳନ କରିଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ତ ବାବୁ, ଇ ସମୟକେ ମୋର ମା, ସେ ବୋଲଛେ ମୋର ପିଲା, ସେ ବୋଲଛେ ମୋର ପିଲା। ଆଚ୍ଛା। ସେଇ ଯଜ୍ଞ ସ୍ଥଳରେ ହେଲେ ଇ ସମୟକେ ନାରଦ ପହଞ୍ଚି ବୋଲେ, ଆରେ, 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 ଆରେ। ସେ ବୋଲଛେ ମୋର ପିଲା, ସେ ବୋଲଛେ ମୋର ପିଲା। ଏକଚୁଆଲି କୃଷ୍ଣ କାର ପିଲା ଯେ ବାସ୍, ବାସ୍। ପରୀକ୍ଷା କର୍ମା ବୋଇଲେ। ପରୀକ୍ଷା କର୍ମା ବୋଇଲେ। କେନ୍ତା କରି ପରୀକ୍ଷା କଲେ? କେନ୍ତା କଲେ? ତୁଇ ମୋର ମା ଯଶୋଦା ବୋଲ। ହଁ, ମୁଇଁ। ହଁ। ଆରେ ହେଟା ମୋର ମା ଦେବକୀ। ହଁ, ହଁ। ଆଜି ପଡ଼ିଯା ପଏଣ୍ଟେ ବୋଧେ। ବାବୁ, ହେଟା ମୋର ମା ଦେବକୀ, ଆର୍ ତୁମେ ମୋର ମା ଯଶୋଦା। ନାରଦ କାଣା କଲେ? ଆରେ ନାରଦ ବଏଲେ ମୋର କଥା ମାନି, ଆରେ ଦୁରିଆ ଦୁରିଆ ରହ, ଆରେ ଦୁରିଆ ନୁ ଯାର ଖିରି ଯିବାରେ, ସେ ବଲବା ମୋର ପୁଅ। କୃଷ୍ଣକେ ମଝା ମଝି ରଖିଦେଲେ। କୃଷ୍ଣ ନେକେ ଯାର କ୍ଷୀର ପାନରୁ କ୍ଷୀର ଯିବା, ସେ ତାର ପିଲା ହୁଏ। ହଁ। ହଁ, ହଁ। ବେଶ। ଇନେ ପରୀକ୍ଷା କରାଯିବା, ଅରିଜିନାଲ କୃଷ୍ଣ କାର ପିଲା ଆକ୍ଚୁଆଲି ଯେ। ନାଇଁ, ନାଇଁ ପିଲା, ଯେ କେତେ ହାତ ଲେଖା ରହିଥିଲେ? 2-3 ହାତ ଲେଖା। 12 ହାତ ବୋଲୁଥିଲେ। ବାବୁରେ, ହେନ୍ତା ନୁହେଁ ସେ। ଆରେ ନାରଦ ବଏଲେ ମୋର କଥା ମାନି ଦୁରିଆ ଦୁରିଆ ରହ। ଆରେ ଦୁରିଆ ନୁ ଯାର ଖିରି ଯିବାରେ ସେ ବଲବା ଆମର ପୁଅ। ଆରେ ଦେବକୀ ପିଆଲା ଖିରି ନାଇଁ ଗଲା, ପୁଅ ପୁଅ ବୋଲି କେତେ ଲଢୁଥିଲା, ପୁଅ ପୁଅ ବୋଲି କେତେ ଲଢୁଥିଲା। ଜାନିଛେ, ବୁଢ଼ୀ ହେଇଥିଲା ନା, କାଣା କେ ଯିବା ଖିର୍? ହେନ୍ତା ନୁହେଁ ସେ। ବାବୁରେ, ସଖା, ଶୁନ, ଶୁନ। ସେ ମୋର ମା ଗର୍ବ କଲା ବୋଲିକିରି ତା ସ୍ତନର କ୍ଷୀର ନି ବାହାରିଲା। ବାବୁରେ, କାଁ ବୋଲି ଗର୍ବ କଲା? ମୁଁ ଅର୍ଥ ହଉଛି ଗର୍ବ। ମୁଇଁ ମାନେ ବୋଇଲେ ବୋଲେ ଗର୍ବ। ମୋର ପିଲା କୃଷ୍ଣ, ମୋର ସ୍ତନର ଉପରେ କ୍ଷୀର ନି ବାହାରିଲେ। ମୋର ସ୍ତନର ଉପରେ କ୍ଷୀର ନି ବାହାରେ। ହେ ଯଶୋଦା ପାଳନ କରିଛେ, ତା ସ୍ତନର କ୍ଷୀର ବାହାରବା ପରେ ଆର୍ ମୋର ସ୍ତନର କ୍ଷୀର ନି ବାହାରଲେ। ହେନ୍ତା ବୋଲିକି ଯେତେବେଲେ ଜିଦି ହେଇକରି ଯେତେବେଲେ ବାବୁରେ, ଯେତେବେଲେ ଗର୍ବ କରିଦେଲା, ତାର ସ୍ତନରୁ ଏକ ବୁନ୍ଦା କ୍ଷୀର ନି ବାହାରଲା। କାଇଁ ବାହାରିବା? ଭଗବାନ ସବୁ ଶେଷ ଗର୍ବ ସହି ନି ପାର। ବାବୁରେ, କାହେ ଯେ ଜାନିଛ? ଯେତେବେଲେ ସେ ମୋର ମା ଦେବକୀ, ଆରେ ଦେବକୀ ବେଲା କ୍ଷୀରି ନାଇଁ ଗଲା, ପୁଅ ପୁଅ ବୋଲି କେତେ ଲଢୁଥିଲା, ପୁଅ ପୁଅ ବୋଲି କେତେ ଲଢୁଥିଲା। ଏତାକେ ହେଲା ଅରୁଗରେ ନବରଙ୍ଗିଆ ନଟବର। ହେମି ତ ଘନ କାଲିଆ, ମୁଇଁ ତ ଯାବ ଡାଲି ଗାରେ ନବରଙ୍ଗିଆ ନଟବର। ବାବୁରେ, ଯେନ୍ ମା 10 ମାସ 10 ଦିନ ଗର୍ଭେ ଧରିକରି ଜନ୍ମ କରିଛେ, ତା ସ୍ତନରୁ କ୍ଷୀର ନି ବାହାରଲା, ଜଣେ ପାଲିତ କରିଥିବା ମା ତା ସ୍ତନରୁ କ୍ଷୀର ବାହାରବା କେଁ? ଯଦି ବି 30-35 ବର୍ଷିଆ ହେଇଥିବା ବୋଲେ ବାହାରିବା ବି ବୁଆ। ହେନ୍ତା ନୁହେଁ ସେ। ଜୁଆନ ଅଛେ ପରେ। ଟିକେ ଜୁଆନ ଅଛେ। ହେ, ମୋର୍ ମା କେନ ବୁଢ଼ୀ ହେଇଗଲାନ, ତମେ ତ ମୋର୍ ମା ଜୁଆନ ଅଛ। ଜୁଆନ ଅଛେ, ମୋରଟା ଲମ୍ବେଇ ଦେଇ ପାରମି। ବାବୁରେ, ତେଣୁ କାଣା ହେଇଛେ? ଆରେ ରହି ଦହି କରି ଯଶୋଦା କହୁଛେ, ଆରେ ମୋର୍ ପିଲା ବୋଲୁଥିନି, ମୋର୍ କ୍ଷୀରି ଘେଲା ଗିନୁ ଯିବା କରେ, ଲୁହ ସାମି ଘେନି। ହେ ପ୍ରଭୁ ନାରାୟଣ ବୈକୁଣ୍ଠପତି ନିରାକାର ସ୍ୱାମୀ, ହେ ପ୍ରଭୁ ଚତୁର୍ଭୁଜ ବାବୁ, ଯଦି ମୁଇଁ ପୁତ୍ର ସନ୍ତାନ ରୂପ ତମକୁ ପ୍ରାପ୍ତ କରି ପାଇଥିମି ବୋଇଲେ, ଆଚ୍ଛା, ଆଚ୍ଛା, ମତେ ଛଳନା ନାଇଁ କରବ ବୋଲି କରି ମୋର୍ ମା ଯଶୋଦା ରହି ଦହି କରି କାନ୍ଦୁଛେ ଆରୁ କହୁଛେ, ରହି ଦହି କରି ଯଶୋଦା କହୁଛେ, ମୋର୍ ପିଲା ବୋଲୁଥିନି, ଆରେ ମୋର୍ କ୍ଷୀରି ଘେଲା ଘିନୁ ଯିବା କରେ ଲୁହ ସାମି ଘେନି। ପୁଅ ପୁଅ ବୋଲି ସ୍ତନ ଚିପି ଦେଲା, କ୍ଷୀରି ଯାଇ ଟୁଡ଼େ ଉଛଲି ଗଲା ରେ, କ୍ଷୀରି ଯାଇ ଟୁଡ଼େ ଉଛଲି ଗଲା। ବାବୁରେ, ପୁଅ ପୁଅ ବୋଲି ଯେତେବେଳେ ସ୍ତନକେ ଚିପି ଦେଇଛେ, କୃଷ୍ଣଙ୍କର ତୁଣ୍ଡରେ କ୍ଷୀର ଉଛଲି ଗଲା। ସେନ୍ତା ଭାବ ଭରା ମା, ସେନ୍ତା ସ୍ନେହମୟୀ ମାକେ ବିପିନର ଲଖା ମୁଡ଼ି ଗଲେ ନବରଙ୍ଗିଆ ନଟବର। ମୁଇଁ ତ ଘନ କାଲିଆ, ମୁଇଁ ତ ଜାମୁ ଡାଲି ଗଲେ ନବରଙ୍ଗିଆ ନଟବର। ହିସାବରେ ଆଜ୍ଞାମାନେ ଆସିକି କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ସେଇ ମା ସୁରେଶ୍ୱରୀ, ମା ମହେଶ୍ୱରୀ ଗଣ୍ଡ ଘରେ ରଖିଥାନ୍ତୁ ଦେବାନ। ଏହିପରି ରାଧାକୃଷ୍ଣଙ୍କର ଚରଣାରବିନ୍ଦରେ ସଦା ସର୍ବଦା ମନ ଥାଉ ଦେବାନ। ଏଇଟା ହଉଛି କଳିଯୁଗ। ଏଇ କଳିଯୁଗରେ ମର୍ତ୍ତ୍ୟମଣ୍ଡଳ ଜନ୍ମ ହୋଇ ଦେବତା ହେଲେ ବି ମରେ ବଏଲା। ଏଇଟା ହେଲା ମର୍ତ୍ତ୍ୟମଣ୍ଡଳ। ଏନେ ଦେବତା ଜନ୍ମ ହେଲେ ହିଁ ମରସି। କେନ୍ତା କରି ମରବା? କେନ୍ତା ବୋଇଲେ ଯେକୌଣସି ଗଣେଶ ପୂଜା ହଉ, ଦୁର୍ଗା ପୂଜା ହଉ, ବିଶ୍ୱକର୍ମା ପୂଜା ହଉ, ଲକ୍ଷ୍ମୀ ପୂଜା ହଉ, ଯଦି ପ୍ରଥମରେ ମୂର୍ତ୍ତି ସ୍ଥାପନ କରମା, ତାହାକେ ଆସିକିରି ବ୍ରାହ୍ମଣ ଡାକମାର, ଜୀବନ ନ୍ୟାସ ମନ୍ତ୍ର ଦେମା। 2-4 ଦିନ ପରେ ଗଲା ପରେ ତାହାକେ ନେଇକିରି ଉହଲେଇ ଦେମା। ବୋଇଲେ ମହାପ୍ରଭୁ ମଲା କି ନି ମଲା? ବାବୁରେ, ତେଣୁ କରି ଚୈତନ୍ୟ ମହାପ୍ରଭୁ ଏକ ପଦ ଲେଖିଲେ, ଏ ମୋ ଜାଣିତାରା ଗୀତା, ଆର୍ ମିଛ ମାୟାର ସଂସାର। ରେ ମନ, ଏଇଟା ମିଛ ମାୟାର ସଂସାର। ଏ ମିଛ ମାୟା ଦୁନିଆରେ ଯଦି ଭଲସେ ଚଲବୁ ବୋଇଲେ ଚଲି ପାରବୁ। ବାବୁରେ, ଇ ପାଞ୍ଚଟା କୁଡ଼ିଆନି ଅଛେ, ଇତୁର ପାଞ୍ଚଟା କଥା ଅଛେ। ଦେଖ, କାଣା ଅଛେ ଜାନଛ? କଳି ଯୁଗ ଚାରି ଅକ୍ଷର, କଳିକେ ଯୁଗ ପାଞ୍ଚ ଅକ୍ଷର। ତ କଳି ଯୁଗକେ ଯଦି ଚଲିକରି ଯୁଗିକରି ଚଲବୁ ତ ଚଲି ପାରବୁ, ଆର୍ କଳି ଯୁଗର ହିସାବେ ଚଲବୁ ବୋଇଲେ ପୁଅ ନି ଚଲି ପାରବୁ। ବାବୁରେ, ତେଣୁକରି ଚୈତନ୍ୟ ମହାପ୍ରଭୁ କହିଛନ୍, ହେ ମନ ଜାନିତାରା ଗୀତା ମିଛ ମାୟାର ସଂସାର। ଇଟା ମିଛ ମାୟାର ଦୁନିଆ। ବାବୁରେ, ମୁଇଁ ମୁଇଁ ବୋଲି ଜଣେ ଦେଖେଇ ହେଉଛୁ, ଭାଉକା ମାରୁଛୁ। ମୁଇଁ ମୁଇଁ ବୋଲି ଜଣେ ଦେଖେଇ ହଉଛି ରେ ମନ, ଇଟା ଇ ଯୁଗ ନୁହେଁ ସେ, ଇଟା ହଉଛେ କଲି ଯୁଗ। ଇ କଲି ଯୁଗରେ ମୁଇଁ ବୋଲି ଦେଖେଇ ନି ହେବୁ। ଗୁରସ ଶୁଖିଲା ଯେ କେନେ ପଡଲା? ଆରେ ସେଥିଲାଗି କବି ଏକ ପଦ ଲେଖିଛନ୍। ଲନ୍ଫନ୍ଦିଆ, ଜାଲମଲିଆ, ଟପଟପରିଆ ଚୋର, ମଧୁଆ ଗଞ୍ଜୁଆ ବେସୁଆ ଯାର ଯେନ୍ତା ସୁର। ପିଲା ତ ଜାନି ଜାନି ହେଇଗଲାନ ଭଏସରା, କାଣାକେ ବସିକରି ମିଟିଂ କରବା ଗାଁ ସାରା। ବାବୁରେ, ଆରେ ଗାଇ ଜାନଲେ ଗାନାର ମିଠା, ବାଇରାର ମିଠା ଟପା। ଗାଇ ଜାନଲେ ଗାନାର ମିଠା, ବାଇରାର ମିଠା ଟପା। ନାଚି ଜାନଲେ ଚାବର ମିଠା, ସୁଡ଼କର ମିଠା ସଫା। ଜୁଗିର ମିଠା, କଷା ପିତା, ଭଗିର ମିଠା ଘି। ଆରେ ତତୁଥିଲେ ତତଲା ଚା। ଫୁକି ଫୁକି ପିଇବ ହେଲା। ବାବୁରେ, ଆମର ସେ ଦିଦି ଆଉ ସେ ଦାଦା ଘରେ ଆସିକି ଯେ ଭାରତ ମୁଦ୍ରା ଅର୍ପଣ କରିଛନ୍ତି ତଥା ସମ୍ମାନ କରିଛନ୍ତି, ତାଙ୍କୁ ମା ସୁରେଶ୍ୱରୀ, ମା ମାହେଶ୍ୱରୀ, ସେ ମା ଦକ୍ଷିଣକାଳୀ ତାଙ୍କ ଚଳାପଥରେ ପୁଷ୍ପବୃଷ୍ଟି କରନ୍ତୁ ଦେବାନ, ଧନ ଜନକ ଲକ୍ଷ୍ମୀ ପରିପୂର୍ଣ୍ଣ କରନ୍ତୁ ଦେବାନ। ସେଇ ମା ଦକ୍ଷିଣକାଳୀ ତାଙ୍କର ସପରିବାରକୁ ସୁଖମୟ ରଖିଥାନ୍ତୁ ଦେବାନ। ବାବୁରେ, ସଖା, ଏ ମା ଜାନିତାରା ଗୀତା ମିଛ ମାୟାର ସଂସାର। ଏ ମା ଜାନିତାରା ଗୀତା ଦୁଇ ଦିନିଆ ଖେଲ ଘର। ମୁଇଁ ମୁଇଁ ବୋଲି ଜଣେ ଦେଖେଇ ହେଉଛୁ, ଭାଉକା ମାରୁଛୁ ରେ ଫୁଟନି ମାରୁଛୁ। ମୁଇଁ ମୁଇଁ ବୋଲି ଜଣେ ଦେଖେଇ ହେଉଛୁ, ଭାଉକା ମାରୁଛୁ ରେ ଫୁଟନି ମାରୁଛୁ। ଏ ଦିନେ ଭାଙ୍ଗି ଯିବା ଲାଡ ଗେଲ ଗା, ଗେଲ ଗା, ଗେଲ। ଏ ମା ଜାନିତାରା ଗୀତା ମିଛ ମାୟାର ସଂସାର। ଏ ମା ଜାନିତାରା ଗୀତା ଦୁଇ ଦିନିଆ ଖେଲ ଘର। ମଣିଷ ଜୀବନରେ ଦୁଇ ଦିନିଆ, ଆରେ ମନୁଆ। ମାଟିର ବିନା ଦିନେ ମାଟି ମିଶି ଯିବାରେ, ହେବୁ ଦୁଇ ଦିନର କୁନୁଆ। ମଣିଷ ଜୀବନରେ ଦୁଇ ଦିନିଆ, ମନୁଆ। ବାବୁରେ, ଯେନ୍ ବାପା ଏବଂ ଯେନ୍ ମା ଆମକୁ ନିମନ୍ତ୍ରଣରେ ଡାକିଛନ୍ତି, ତଥା ସେ ବାପାଙ୍କର ଆଶୀର୍ବାଦ ଆମ ଉପରେ ଥାଉ ନାମଦେବ। ଏହିପରି ମା ଦକ୍ଷିଣକାଳୀ, ମା ସୁରେଶ୍ୱରୀ ସେ ବାପାଙ୍କୁ ଜଲଦି କରି ଭଲ କରିଦିଅନ୍ତୁ ଆନନ୍ଦ। ଏହିପରି ସେ ମାଙ୍କର ଆଶୀର୍ବାଦ ସଦା ସର୍ବଦା ଥାଉ ସେ ବାପାଙ୍କର ଉପରେ ଆନନ୍ଦ। ଆଉ ଏକ ବାର, ମଣିଷ ଜୀବନରେ ଦୁଇ ଦିନିଆ, ଆରେ ମନୁଆ, ମାଟିର ପିଢ଼ା ଦିନେ ମାଟି ମିଶି ଯିବାରେ ହେବୁ ଦୁଇ ଦିନର କୁନୁଆ। ମଣିଷ ଜୀବନ ଦୁଇ ଦିନିଆ, ଆରେ ମନୁଆ, ମାଟିର ପିଣ୍ଡ ଦିନେ ମାଟି ମିଶି ଯିବା ଯେ ହେବୁ ଦୁଇ ଦିନର କୁନୁଆ। ବାବୁରେ, ଇ ମଣିଷ ଜୀବନ ଗୁଟେ କେନ୍ତା ଜୀବନ ଜାନଛ? ଗୁଟେ ପାନିର ଫୁଟକା ସାଙ୍ଗେ ସମାନଟା। ଇଟା ତ ଫଟକାଟା ରେ ପିଲା, ଆର୍ ଫଟ କରି ଯିବା ଫାଟି। ଇ ମନୁଷ ଜୀବନ ଗୁଟେ ଫଟକରାଟେ ରେ ବାବୁ। ବୁଝିପାରିଲ? ବାବୁରେ, ଇ ଫଟକରାଟା କେତେବେଲେ ଫାଟି ଯିବା ଯେ ତୁଇ ଶୁନି ପାଉ। ବାବୁରେ, ଇଟା ତ ଫଟକରାଟା ରେ ପିଲା, ଫଟ କରି ଯିବା ଫାଟି। ଇଟା ତ ଫଟକରାଟା ରେ ପିଲା, ଫଟ କରି ଯିବା ଫାଟି। ସମ୍ଭାଲି କରି ତୁଇ ଧରି ରଖିଥିବୁ ରେ, ଧରି ରଖିଥିବୁ। ସମ୍ଭାଲି କରି ତୁଇ ଧରି ରଖିଥିବୁ ରେ, ଧରି ରଖିଥିବୁ। ବାବୁରେ, ଏ କେତେବେଲେ ହେଇଯିବୁ ମୁରକୁଟି, ମୁରକୁଟି, ମୁରକୁଟି। ଏଇଟା ତ ଫଟକରାଟା ରେ ପିଲା, ଫଟ କରି ଯିବା ଫାଟି। ଏଇଟା ତ ଫଟକରାଟା ରେ ପିଲା, ଫଟ କରି ଯିବା ଫାଟି। ହରି ହେ, ଆଜି ମୁଁ ଯମୁନା କୂଳକୁ ଗଲି, ରାଧା ସ୍ନାନ କରୁଥିବା ଦେଖିଲି। ହରି ହେ, ଆଜି ମୁଁ ଯମୁନା କୂଳକୁ ଗଲି, ରାଧା ସ୍ନାନ କରୁଥିବା ଦେଖିଲି। ଆହା ରୂପ ଯୌବନ ଦେଖି ତାହାର, ଆହା ରୂପ ଯୌବନ ଦେଖି ତାହାର, ଆର୍ କାମ ପାତାଳ ହୋଇ ଜଳ ଜଳ ଯେ ମନରେ ଭାବନ୍ତି ହରି। ଇ ରାଧିକା ଯୌବନ କାମନ୍ତା ପାଇବି ନାରାୟଣ ନାରାୟଣ ହେ। ବସି ଭାବନ୍ତି ମନମୋହନ ଦୀନବନ୍ଧୁ ହେ। ବାବୁରେ, ଆଜି ଯମୁନା କୂଳ କଦମ୍ବ ମୂଳରେ ମୋର୍ ମାଇକେ ଦେଖିଲା ବେଲେ ମୋର୍ ମନଟା ଠିକ୍ ନାଇଁ ନ। ଠିକ୍ ନାଇଁ ନ? ହଁ, ହଁ। କେନ୍ତା ଲାଗୁଛେ? କେନ୍ତା ଲାଗୁଛେ ବୋଲଛ? ହଁ, ହଁ। କେନ୍ତା କେନ୍ତା ଲାଗି ଯାଉଛେ ସଖା। ଏ ଧୀରେ ଧୀରେ ରେ ମତେ ପାଗଲ ବୋଝ ଲାଗୁଛେ। ଏ ଧୀରେ ଧୀରେ ରେ ମତେ ପାଗଲ ବୋଝ ଲାଗୁଛେ। ଏ ରାଧାର ଚକା ମୁହଁଟା ମୋର୍ ମନକେ ସତେ ଆଜି ଚୁରେଇ ନେଇଛେ। ଏ ରାଧାର ଚକା ମୁହଁଟା ମୋର୍ ମନକେ ସତେ ରେ ଚୁରେଇ ନେଇଛେ। ଏ ଧୀରେ ଧୀରେ ରେ ମତେ ପାଗଲ ବୋଝ ଲାଗୁଛେ। ଏ ଧୀରେ ଧୀରେ ରେ ମତେ ପାଗଲ ବୋଝ ଲାଗୁଛେ। ଏ ରାଧାର ଚକା ମୁହଁଟା ମୋର୍ ମନକେ ସତେ ଆଜି ଚୁରେଇ ନେଇଛେ। ଏ ରାଧାର ଚକା ମୁହଁଟା ମୋର୍ ମନକେ ସତେ ଆଜି ଚୁରେଇ ନେଇଛେ। ଲାଜ ଲାଜ ରେ ଲାଜ ଲାଜ, ଲାଜ ଲାଜ ଗୋ ଲାଜ ଲାଜ, ଲାଜ ଲାଜ ରେ ଲାଜ ଲାଜ। ଏ ଲାଜ ଲାଜ ହେଇ କରି ମାଇରେ ମୁହଁକେ ତାର ଗାଡ଼ି ଦେଉଛେ। ଏ ତାର ଚକା ମୁହଁଟା ମୋର୍ ମନକେ ସତେ ଆଜି ଚୁରେଇ ନେଇଛେ। ଏ ରାଧାର ଚକା ମୁହଁଟା ମୋର୍ ମନକେ ସତେ ଆଜି ଚୁରେଇ ନେଇଛେ। ନାଇଁ, ମୋର୍ ମାଇକେ କେନ୍ତା କଲେ ପାଇପାରମି, ସେଇ କଥା କହ। କେନ୍ତା କଲେ ବୋଲଛ? ହଁ, ହଁ। କେନ୍ତା କଲେ? ଆରେ କହ ଫଟାଫଟ, କେନ୍ତା କଲେ ମୋର୍ ମାଇକେ ପାଇପାରମି? ସେତା ବୁଢ଼ୀ ଡାକମା ବୋଲଛେ। ସେତାକୁ ବେଲେ? ସେ ଆମର୍ ଦୂତୀ ବୁଢ଼ୀକେ। ଓ ଗୋପପୁର। ହଁ। ହେ ବୁଢ଼ା ବୁଢ଼ୀ ହେଲେନ କି ଶୀତ କାକର ବେଲକେ ଡାକମା ବେଲେ ଦୂତୀ ତ ହପ୍ କପ୍ ଜାମ ହେଇଯିବା ପିଲା। ନାଇଁ ବୋ, ଦୂତୀ ବୁଢ଼ୀ ବୋଲଛୁ। ହଁ। ହେଟା ପିଣ୍ଡ ପାଇଛେ। ପିଣ୍ଡ ପାଇଛ କି ପିଦର? ଓ ପିଦର। ବୁଢ଼ୀ ପିଦର ପାଇଛନ୍। ହଁ। ହେଥିର୍ କେନ ଦୂତୀ ବୁଢ଼ୀ ବସନ ବୋଲେ। ଏ ପା ନାଇଁ କହ ତ। ନେଲେ ୟଙ୍ଗ ଅଛନ୍ କାଁ ଟିକେ? ନାଇଁ କହ ତ, ଏକବାର ୟଙ୍ଗ ଅଛେ। ୟଙ୍ଗ ହେନ୍ତା ଥିସନ୍ କେଁ? ହଁ। ମାନେ ଠିକ୍ ଅଛନ୍ ତ, ଆମର୍ କାମ କବାର କରି ପାରବେ? କ୍ୱାଲିଟି ଅଛେ। ତାହେଲେ ଡାକିଦେମା। ହଁ, ହଁ। ନାଇଁ କି ନି? ହଁ। ଆରେ ଆସ ଗୋ, ଆସ, ଆସ ଗୋ, ଆସ, ଆସ ମୋର ଦୂତୀ। ବାବୁରେ, ଆସ ଗୋ, ଆସ, ଆସ ଗୋ, ଆସ, ଆସ ମୋର ଦୂତୀ। ଆଜି ଯମୁନା କୂଳରେ ଯାହା ଘଟିଛେ ଗୋ, ଯାହା ଘଟିଛେ ଗୋ। ଆଜି ଯମୁନା କୂଳରେ ଆରେ ଯାହା ଘଟିଛେ ଗୋ, ଯାହା ଘଟିଛେ ଗୋ। ଆର୍ ହେତେ ଦେଲେ ଭରମି ଦେଉଛେ ରାତି ଗୋ। ମୁଇଁ ତ ହେତେ ଦେଲେ ଭରମି ଦେଉଛେ ରାତି। କାଁ ହେଲା? କାଁ ହେଲା? ତତେ ଚମକେଇ ଦେନି? ନାଇଁ, ନାଇଁ, ମୁଇଁ ରାତିରେ ଯଦି ହେତେଇ ଦେଲେ, ସେ ଛୁଆମାନେ ଶୋଇଦେଲେ କେନ୍ତା ଚମକିସନ୍ କି? ହେନ୍ତା ଚମକି ଦେସି ମୁଇଁ। ବାବୁରେ, ଆରେ ହେତେ ଦେଲେ ଭରମି। ବାବୁରେ, ଆମର ଫପ୍ସିର ଶ୍ରୀ ସୀତାରାମ ଏବଂ ତାଙ୍କର ସପରିବାରକୁ ସେଇ ମା ସୁରେଶ୍ୱରୀ ମା ମାହେଶ୍ୱରୀ ଘଣ୍ଟ ଘରେ ରଖିଥାନ୍ତୁ ଆନନ୍ଦ ଦେବାର। ସେ ମା ଦକ୍ଷିଣ କାଳୀ ତାଙ୍କ ଚଳାପଦରେ ବୃଷ୍ଟି କରନ୍ତୁ ଆନନ୍ଦ ଦେବାର। ତାଙ୍କର ସକୁଟୁମ୍ବେ ସୁଖମୟରେ ଥାନ୍ତୁ ଆନନ୍ଦ ଦେବାର। ମୁଇଁ ତ ହେତେ ଦେଲେ ଭରମି ଦେଉଛେ ରାତି ଗୋ। ହେ ମୁଇଁ ତ ହେତେ ଦେଲେ ଭରମି ଦେଉଛେ ରାତି। ଆସ ଗୋ, ଆସ, ଆସ ଗୋ, ଆସ, ଆସ ରେ ଆସ, ଆସ ଗୋ, ଆସ, ଆସ ମୋର ଦୂତୀ। ଆସ ଗୋ, ଆସ, ଆସ ରେ ଆସ, ଆସ ମୋର ଦୂତୀ। ସଖା, ଆରେ ଧାଜଘୁରିରେ କଲି ଅଟା ଗୋ, ମତେ ଦେଖି କାଣା ଭାବୁଥାଏ ରେ, ଆରେ ଦେଖି ମୁଲୁର ମୁଲୁର ହସୁଥାଏ। କାଣା ଭାବୁଥାଏ ଯେ ନି ଜାନି ପାରଲ? ନି ଜାନି ପାରନି ସଖା। ହେ ଭଗବାନ, ପିଲା କଲିଆଟା, କଲିଆ ଟୋଟର ହେଇକେ ବୁଆ ଗୋ। ବାବୁରେ। ହେନ୍ତା ବୋଲା। ଇ କଲା ବୋଲିକରି ମତେ ମାନିଲେ। ହଁ। ହେନ୍ତା ବୋଲିକରି କି ମତେ ଡରିକରି ମାନିଲେ? ନାଇଁ, ନାଇଁ, ତତେ କଲିଆଟା ବୋଲିକରି। ମତେ କଲିଆଟା ବୋଲି। ଆରେ ଯଦି ମୁଇଁ କଲା ବୋଲେ, ହେ ମୁଡ଼ର ବାଲ ତ କଲା, ହେ ମୁଡ଼ର ବାଲ କଲା ଯଦି ଠାଟୋ ନାଇଁ ହେଇଦେତେ। ନାଇଁ, ନାଇଁ, ତୋର ବାଲ ପୁରା ଧୁବଲା ହେଇଯିବ। ଯଦି କଲା କେ ଏତ୍କି ଘୃଣା ଅଛେ ବେଲେ, ହେ ମୁଡ଼ର ବାଲ କେ ରୁଖି ନି ଦେତେ କେଁ? ଆର୍ ବି ଯଦି କଲା ଆଖିର ପତିଆ, ଏ ଆଖିର ପତିଆ କେ ରୁଖି ଦେତେ କି ନି? ନାଲେ ଇନୁ କାଟିକରି ଫେଙ୍କି ଦେତେ। ବାବୁରେ, କଲା ତ ଆଖିର ପିତୁଲା ବି, ଏ ଆଁଖ ଯେନ୍ ଦେଖୁଛୁ, ଏ ଆଁଖ ଦୁଇଟା କେ ଟାଣି ଦେତେ କି ନି? ଟାଣି ନି ଦେଲେ। ଦେଖତି ହେ କେନ୍ତା ଦିଶତେ ହେତକେ। ସେ ମକୁ କେନର ବାଉରି ଜୋଖେ ବୋଲତେ ହେତକେ। ବାବୁରେ, ଆଗ ଧାଜଘୁରିରେ କଲି ଅଟା ଗୋ, ମତେ ଦେଖି କାଣା ଭାବୁଥାଏ ରେ, ଦେଖି ମୁଲୁର ମୁଲୁର ହସୁଥାଏ। ପାରିଥିଲା ଯେନ୍ ଢଲିଆ ଖୁସାରେ, ଗୁଲାପ ଫୁଲଟେ ବେଟି ନେଉଥାଏ ଗୋ। ପତ୍ରୀ ମାଲି ତାର ଝଲ କରୁଥାଏ। ଯେନ୍ ଆଡୁ ନାପି ଦେବୁ ଚାର୍ ଆଙ୍ଗୁଲ ହୋଏ। ଯେନ୍ ଆଡୁ ନାପି ଦେବୁ ଚାର୍ ଆଙ୍ଗୁଲ ହେବା ହୋ। ତୁଇ ବୋଲିକରି କେନ୍ତା କରି ସମ୍ଭଲେଇକରି ଥିଲି ରେ ବୁଆ। ହଁ, ହଁ। ମୁଇଁ ଖାଲି ଚାର୍ ଆଙ୍ଗୁଲ ଖାଲି ଦେଖି ଦେସି। କାଁ କରତେ ତୁଇ? ହଏ, ହଏ। ଘିଚିକିରି ଉଡ଼ିଥିତୁ। ହେଥିର୍ ଗୁଣ ପୁଅ ତତେ ମୁଇଁ ନି ନେଇ ସାଙ୍ଗେ। ହେଁ? ତନେ ଠିଆ ମାର ଖାଇବୁ କି ନି? ହଏ। ବାବୁରେ। ଆଗୋ ପତ୍ରୀ ମାଲି ତାର ଝଲ କରୁଥା। ଆଗୋ ତାର ବିନା ଧନ, ଆରେ ନାଇଁ ବୁଝେ ମନ ରେ, ନାଇଁ ବୁଝେ ମନ। ଆଗୋ ତାର ବିନା ଧନ, ଆରେ ନାଇଁ ବୁଝେ ମନ ରେ, ନାଇଁ ବୁଝେ ମନ। ହେ ଯଦି ହଁ କରତା ବୋଲେ ମୁଇଁ ରାନୀ ବନାତି ଗୋ। ହେ ଯଦି ହଁ କରତା ବୋଲେ ମୁଇଁ ତାର ଘରେ ହଲିଆ ରହେତି ଗୋ। ଏ ବା, ହେଁ? ତୁଇ ଯଦି ହଲିଆ ରହେତୁ। ହଁ। ହେ ଯଦି ହଁ, ତୁଇ ବି ଯଦି ହଁ ବୋଲତୁ ବୋଲେ ମୋର୍ ତୋର ପଛଲିଆ ରଖତୁ ବୋ। ମୁଇଁ ହଲିଆ ରହେମି, ଆଉ ତତେ ଫେର୍ ପଛଲିଆ ରଖମି, ମୁଇଁ କାଣା ପାଏମି? ନାଇଁ, ନାଇଁ, ତୁଇ କାମ କର, ମୁଇଁ ଖାତେ ଯିମି। ଓ, ମୁଇଁ କାମ କରମି, ତୁଇ ଖାଇବୁ? ହଁ। ମୋର୍ ପଛଲିଆ ତୁଇ ରହେବୁ ତ? ହଁ, ଠିକ୍ ଅଛେ ସିନେ। ବାବୁରେ, ସଖା। ବାବୁରେ, ହେ ଯଦି ହଁ କରତା ବୋଲେ ମୁଇଁ ରାନୀ ବନାତି ଗୋ। ହେ ଯଦି ହଁ କରତା ବୋଲେ ମୁଇଁ ହଲିଆ ରହେତି। ଆରେ ଆସ ଗୋ, ଆସ, ଆସ ଗୋ, ଆସ ଗୋ, ଆସ ମୋର ଦୂତୀ। ବାବୁରେ, ଆମର ସୀମା ମାଝୀ ସେ ଶିଶୁପୁତ୍ରୀଙ୍କୁ ରାଧା କୃଷ୍ଣ କୋଟି ପ୍ରମାୟ ଦେଇଥାନ୍ତି ଆନନ୍ଦ ଦେବାର। ହରି ବୋଲ। ତାଙ୍କ ଚରାପଦରେ ପୁଷ୍ପ ବୃଷ୍ଟି କରନ୍ତୁ ଆନନ୍ଦ ଦେବାର। ହରି ବୋଲ। ସେଇ ମା ସରସ୍ୱତୀ ମା ବିଦ୍ୟାଦାତ୍ରୀ ବିଦ୍ୟା ବୁଦ୍ଧିରେ ଆଘ ନିଅନ୍ତୁ ଆନନ୍ଦ ଦେବାର। ସେଇ ମା ଦକ୍ଷିଣ କାଳୀ ତାଙ୍କର ଚରାପଦରେ ପୁଷ୍ପ ବୃଷ୍ଟି କରନ୍ତୁ ଆନନ୍ଦ ଦେବାର। ହେ ଯଦି ହଁ କରତା ବୋଲେ ମୁଇଁ ରାନୀ ବନାତି ଗୋ। ହେ ଯଦି ହଁ କରତା ବୋଲେ ମୁଇଁ ରାନୀ ବନାତି। ଆରେ ଆସ ଗୋ, ଆସ, ଆସ ଗୋ, ଆସ, ଆସ ରେ, ଆସ, ଆସ ଗୋ, ଆସ ଗୋ, ଆସ ମୋର ଦୂତୀ। ସଖୀ, ସଖା, ସଖା। ଦୂତୀକେ ଡାକଲା ସୁରେ ହେଇଯାଏସି ହେନ୍ତା। ମତେ ସଖୀ ବୋଲଦେଲ। ହଁ, ଛୁଆ ଲୋକର କଥାକେ ଧରସ କାଁ, ଏଟା ଗୁଟେ କଥା ଯେ। ଆର୍ ଗୁଟେ ସଖା। ଆଗୋ ସାଙ୍ଗ ସାଥିର ଭେଲି ରେ ଥାଇ ଗୋ, ମୁଲକି ହସେ ମୋ ରାଧିକା ଲାଗି। ଆରେ ଭାବୁଛେ କାଁ ମୋର୍ କର୍ମେ ନାଇଁ। ଏ ବା ତୋର କର୍ମେ ଅଛେ, ଏ ବା, ଉଠ। ଅଛେ। ତୁଇ ଯେନ୍ ପ୍ରକାରରେ ଯେନ୍ ପଡୁଛୁ ଯେ ଛେତକା ହେଇକରି। ସଖା। ଆଗୋ ସାଙ୍ଗ ସାଥିର ଭେଲି ରେ ଥାଇ ଗୋ, ମୁଲକି ହସେ ମୋ ରାଧିକା ଲାଗି ରେ, ଭାବୁଛେ କାଁ ମୋର୍ କର୍ମେ ନାଇଁ। ଆସ ଦୂତୀ ଗଣ ବଜାଇ, ନାଇଁ ହେଲେ ମୁଇଁ ନାଇଁ ପାରେ ରହି ରେ, କାକେ କହେମି କଥା ଯାଇ। ଉଗ୍ରସେନ ବସି ଗୋ, ଉଗ୍ରସେନ ବସି ରେ, ଉଗ୍ରସେନ ବସି। ଉଗ୍ରସେନ ବସି ଗୋ, ଉଗ୍ରସେନ ବସି ରେ, ଉଗ୍ରସେନ ବସି। ଏ ଧନ ଉଗ୍ରସେନ ବସି ମନ ଭାବୁଛେ ରାତି ଗୋ। ଏ ଧନ ଉଗ୍ରସେନ ବସି ରେ ଭାବୁଛେ ରାତି। ଆରେ ଆସ ଗୋ, ଆସ, ଆସ ଗୋ, ଆସ, ଆସ ମୋର ଦୂତୀ। ବାବୁରେ, ସଖା, ଏନ୍ତା କରି ଡାକଲେ, ସକାଲ ପା ଡାକଲେ ବି ସଜନୀ ଘରେ ନାଇଁ ଆସନ୍। ଟିକେ ଭଇରି ହେଇଗଇ ଯିବେ ନ। ହଁ, ହଁ, ବୁଢ଼ା ବୁଢ଼ୀ ହେଲେ ନ। ଭଡ଼େ ଭଡ଼େ କେ ଡାକୁଁ, ନାଇଁ କି ନାଇଁ? ଆର୍ ଦିଦି ଘର ମନସ୍କାମନା ପୂର୍ଣ୍ଣ କରମା। ଦିଦି, ଗୁଟେ ଦିଦି ଆସିକରି କହିଥିଲେ।